Good morning friend, welcome to my vlog. ଆଜ୍ ତ ସକାଲୁ ଉଠଲି ଆରୁ ଝାଡୁ ଗୁଟେ ଧରଲି ଆର୍ ଯେତେ ମଇଲା ଥିଲା ଘରେ ସବୁକେ ସଫା କଲି ପକାଲି। ତାର୍ ପଛେ ମୋର୍ ନାନୀ ସଙ୍ଗେ ଡବା ମାନେ ଧୁଇଲି ନୂଆଖାଇ ଲାଗି, ଆରୁ ସବୁ ଡବା ମାନକେ ପୁଛି ଲାଗଲି ମୋର୍ ନାନୀ ସଙ୍ଗେ। କାମ୍ କରି କରି ଥକି ଯାଇଥିଲି ଯେ ଥନେ ଶୁଇଦେଲି। ଉଠିକଲି ମୋର୍ ମାକେ ଭାତ୍ ଖୁଏଇ ଦେଲି ଯେ ମୋକେ କମ୍ ଆରୁ ମୋର୍ ପେଟ୍ ସାତକେ ଦାଦା ଖୁଏଇଛି। ତେ ତୋର୍ ବି ଆରୁ ମା ତ ହେନ୍ତି ତାରୁ ଡ୍ରେସ୍ ଚେଞ୍ଜ କରବାକେ ପଲାଲି। ଯେନ୍ତା ଡ୍ରେସ୍ ଚେଞ୍ଜ କରି କରି ଆସଲି, ଦେଖିଲି ଯେ ବାପା ଦାଦା ତୋରି ଲୁଡୁ ଖେଲୁଛନ୍। ମତେ ଛାଡ଼ି ତୋରି ଲୁଡୁ ଖେଲୁଛ ବେଲି ଆରୁ ଠେଲ ଠେଲ ଉଠ, ମତେ ବି ଠେଲାଅ ବେଲି। ଲୁଡୁ ନେ ତ ମୁଇଁ ପୁରା ଏକ୍ସପର୍ଟ ଏ, ଆର୍ ମକେ ନି ଖେଲାଲେ ହେବା? ଇମାନେ ମକେ ହରେଇ ଦଉଥିଲେ ଯେ କାନ୍ଦି କୁନ୍ଦା କରି ଡରେ କରି ମୁଇଁ ଜିତି ଗଲି ଯା। ଦାରେ ଦାଦା, କାଁଚକେ ଟାଁଚି ଦେବୁ ବେଲି ଯେ ଗଲା ଠୋରକେ ପିଟୁଛେ, କେଁ କରବ? ଆରେ, ଆରେ ଦାଦା ବୋଲି ହାରି ଗଲି ଯେ ନି ଆସଲା। ଯା, ଯାହା ଜାନଲି ତେଲକୁ ଉର୍ଦୁ ନେ ଗୋଲ୍ ଦି ପକାଲି ଯେ ନଦ ତେଲ୍ ଭାଗି ଆସଲା। ଇଚିନ୍ ବିଚିନ୍ ଖେଲଲା କେତି କରି ମନ୍ ଟିକେ ଖୁସ୍ ଲାଗଲା ବୁଆ। ତାର୍ ପଛେ ମୋର୍ ନାନୀ ସଙ୍ଗେ ଚାଉଲ୍ ବାଛି ଲାଗଲି। ଗୁଟେ ଦିନେ କେତେ କାମ୍ ହେଇଛି ବୁଆ, ବେଲି ଆରୁ ପଡ଼ା ପାର୍ଶ୍ୱ ଟିକେ କଥା ଲାଗିଗଲି ଯେ କେନ୍ ଗୁଟେ କଥା ନି ହେଲେ। ଛାଡ଼ ବୁଆ, ବେଲି ଆରୁ ହେନୁ ଭାଗି ଆସଲି। ମେକଅପ୍ ସେକଅପ୍ ପେଲି ଆରୁ ମୋର୍ ଦାଦା ସଙ୍ଗେ ବୁଲି ବାହାରଲି। ଭଲ୍ ଲାଗଲେ ଲାଇକ୍, କମେଣ୍ଟ ଆର୍ ଫଲୋ କରିଦେବେ। ବାଏ ବାଏ, ଟାଟା।